ଡିସେମ୍ବର 9 ତାରିଖ ହେଇଗଲା। ଆଉ ଯେନ୍ ଆମର୍ ଆଡ଼େ ଯେନ୍ ଥଣ୍ଡା ଲାଗୁଛେ ଯେ କହନି ହୋ, ସକାଲୁ ଯେନ୍ ହେମାଲ ଦଉଛେ ଯେ କହନି, ମାନେ ସନ୍ଧ୍ୟା ମାନେ 7 ସେ ଦିପେ ହେମାଲ ପୁରା ଯେନ୍ ଥଣ୍ଡା ଥିଲା ଥିଲା ବଢ଼ିଗଲା ହୋ। ମାନେ ଇ ନଭେମ୍ବର ମାନେ ମଙ୍ଗସିର୍ ପୁନି ଗଲା କି, ଆଉ ଇଟା ଏଖେନ୍ ଇ ପୁଷ୍ ମାନେ, ଇଟା ପୁଷ୍ ମାନେ ଡିସେମ୍ବର, ଇ ଡିସେମ୍ବର ଲାଗଲା କି କହନି ହୋ, ଯେନ୍ ଥଣ୍ଡା ଏନ୍ତା ଲାଗୁଛେ ଯେ କହନି। ସକାଲୁ ଯେନ୍ ହେମାଲଟା ଦେହ ହାତ୍ ମାନେ ଗୋଡ଼୍ ନୁ ପୁରା କନକନେଇ ଯାଉଛେ ହୋ। ପାଏନ୍ କାଣା 12 ବଜେ ଗାଧବ ହେଲେ ଯେନ୍ ପାଏନ୍ ଟିକେ ଯେନ୍ ଠାନେ ବେଶୀ ଥିବା ସେଠାନେ କହନି, ଯେନ୍ ବରଫ ଲେଖେ ଏନ୍ତା ଟିକେ। Hello, welcome to my YouTube channel AS Subhagya Official new vlog। ଆପଣମାନଙ୍କୁ ସ୍ୱାଗତ। ଆଜ୍ ହଉଛେ ଡିସେମ୍ବର 9 ତାରିଖ, ସକାଲର୍ ମାନେ 6:45 ପାରୁ ଆପଣମାନେ ଭଲରେ ଥିବ। ଆଉ ଜଗତର ନାଥ ଜଗନ୍ନାଥଙ୍କ କୃପାରୁ ଆପଣମାନେ ତ ବହୁତ ଭଲ ଥିବ ହୋ ଗାଇସ୍ ମାନେ। ଆଉ ଆଜ୍ ଦେଖ, ଡିସେମ୍ବର 9 ତାରିଖ ହେଇଗଲା। ଆଉ ଯେନ୍ ଆମର୍ ଆଡ଼େ ଯେନ୍ ଥଣ୍ଡା ଲାଗୁଛେ ଯେ କହନି ହୋ, ସକାଲୁ ଯେନ୍ ହେମାଲ ଦଉଛେ ଯେ କହନି, ମାନେ ସନ୍ଧ୍ୟା ମାନେ 7 ସେ ଦିପେ ହେମାଲ ପୁରା ଯେନ୍ ଥଣ୍ଡା ଥିଲା ଥିଲା ବଢ଼ିଗଲା ହୋ। ମାନେ ଇ ନଭେମ୍ବର ମାନେ ମଙ୍ଗସିର୍ ପୁନି ଗଲା କି, ଆଉ ଇଟା ଏଖେନ୍ ଇ ପୁଷ୍ ମାନେ, ଇଟା ପୁଷ୍ ମାନେ ଡିସେମ୍ବର, ଇ ଡିସେମ୍ବର ଲାଗଲା କି କହନି ହୋ, ଯେନ୍ ଥଣ୍ଡା ଏନ୍ତା ଲାଗୁଛେ ଯେ କହନି। ସକାଲୁ ଯେନ୍ ହେମାଲଟା ଦେହ ହାତ୍ ମାନେ ଗୋଡ଼୍ ନୁ ପୁରା କନକନେଇ ଯାଉଛେ ହୋ। ପାଏନ୍ କାଣା 12 ବଜେ ଗାଧବ ହେଲେ ଯେନ୍ ପାଏନ୍ ଟିକେ ଯେନ୍ ଠାନେ ବେଶୀ ଥିବା ସେଠାନେ କହନି, ଯେନ୍ ବରଫ ଲେଖେ ଏନ୍ତା ଟିକେ ଲାଗୁସି ଯେ କହନି। ଗାଧି ଦେବ ଯେ କହନି, ଯେନ୍ ପାଏନ୍ ମାନେ ଢୁକବାର୍ ଲାଗି ଫିର୍ ଡରବ ହୋ, ଯେନ୍ ଥଣ୍ଡା ଯେନ୍ତା ଲାଗ୍ସି ଯେ କହନି ହୋ। ଏନ୍ତା ଲାଗ୍ସି ଥଣ୍ଡା କହନି। ଆଉ ଇ ଥଣ୍ଡାଟା ତ ବଢ଼ିଗଲା କେତନି କେତନି ହୋ। ଆଉ ଆପଣଙ୍କର୍ ଏରିଆରେ କେନ୍ତା ଥଣ୍ଡା ବଢ଼ିଛେ କି ନି ବଢ଼ିଛେ କି ଜାନେ ହୋ ଗାଇସ୍, ଲେକିନ୍ ଆମର୍ ଏରିଆରେ ଯେନ୍ ଥଣ୍ଡା ଲାଗୁଛେ ଯେ କହନି, ଏନ୍ତା ଥଣ୍ଡା, ୱାହ, ଉଫ୍, କହନି ଯେନ୍ ଥଣ୍ଡା ହୋ ଗାଇସ୍। ସକାଲୁ ମାନେ 9, 9:30, 10 ପାଖାପାଖି କହନି ଗାଇସ୍, ଯେନ୍ତା ହେତ୍କି ବେଲକେ ଟିକେ କର୍ ଇଏ ହେସି କହନି, ନାହେଲେ ଯେନ୍ ଥଣ୍ଡା ସକାଲୁ ଯେନ୍ ହେମାଲ ଦେସି ଯେ କହନି ହୋ, ଏନ୍ତା ହେମାଲ ଥି କାଏଁ ନି ହୋ, ବୁଢ଼ା ବୁଢ଼ୀ ମାନେ ଫେର୍ ଜାଡ଼େ ନି ହେଇଯିବେ ହୋ। ଆଉ ଯେନ୍ ଇଏ ମାନେ ଏନ୍ତା ଥଣ୍ଡା ଯେନ୍ ବଢ଼ିଛେ ଯେ କହନି, ଚାରି ୱାରି, ଆହା, କାନେ ଯେନ୍ ପବନ ଆଏସି କି ନି, ଯେନ୍ ପବନ ଇନ୍ କାନେ ଏନ୍ତା ଦୁହି କାନେ ଇଦି ପିଟି ହେସି, ଏନ୍ତା ଥଣ୍ଡା ଯେନ୍ ହେମାଲ ଲାଗ୍ସି ଯେ କହନି ହୋ, ଏନ୍ତା ଥଣ୍ଡା ଯେ କହନି। ମୋର୍ ହାତ୍ ରୁ କନକନେଇ ଯାଉଛେ ହୋ, ଇ ହାତ୍ ନୁ ପୁରା କହନି, ଏନ୍ତା ଥଣ୍ଡା ଲାଗୁଛେ ଯେ କହ। ଇ ନଏଦର ପାଏନ୍ ଫେର୍ ଦେଖୁଛ, ଯେନ୍ତା ବାଷ୍ପ ହେଇକରି କେନ୍ତା ଉପର୍ ଦି ଉଠୁଛେ ଯେନ୍ ଥଣ୍ଡା ଥି କହନି। ଇଟା ଦେଖ, ସୂର୍ଯ୍ୟ କିରଣ ଟିକେ ଟିକେ ବାଜୁଛେ, ମାନେ ଉପର୍ ଦି କେନ୍ତା ବାଷ୍ପ ଉଠୁଛେ ଦେଖ, ଇଟା ନଏଦ୍ ନୁ ଇଟା ପୁରା କହନି ହୋ ଗାଇସ୍। ପୁରା ତୁମକେ ଟିକେ ଜୁମ୍ କରିକିରା ଦେଖେଇ ଦଉଛେଁ, ଯେନ୍ତା ସକାଲୁ ଯେନ୍ ଥଣ୍ଡା ନଏଦ୍ ଆଡ଼େ ପଲେଇଛେଁ ଫେର୍ କହନି, ଯେନ୍ତା ଥଣ୍ଡା ଲାଗୁଛେ ଆଉ ନଦୀର୍ ପାଏନ୍ ଯେନ୍ତା ବାଷ୍ପ ହେଇକିରା ଉପର୍ ଦି କେନ୍ତା ଉଠୁଛେ ଦେଖବ ହୋ। ଇଟା ଦେଖ, ସକାଲୁ ଇଟା ପୁରା ଥଣ୍ଡା ଯେନ୍ ହେମାଲ ଦଉଛେ କହନି ଆମର୍ ସାଇଡ୍ ଆଡ଼େ। ଇଟା ନଦୀର୍ ପାଏନ୍ ନେ ଦେଖୁଛ କେନ୍ତା ବାଷ୍ପ କୁହୁଡ଼ି ଭଲିଆ ଉପର୍ ଦି କେନ୍ତା ଉଠୁଛେ, ଦେଖି ପାରୁଥିବ। ଦେଖ, ଇଟା ଆମର୍ ଗାଁ ହାତିଆନାଲା ନଏଦ୍ ରେ କେନ୍ତା ପୁରା କୁହୁଡ଼ି ବାଷ୍ପ ଭଲିଆ ପୁରା ପାଏନ୍ ଉଠୁଛେ ଉପର୍ ଆଡ଼େ। ଆଉ ଇଟା ଯେନ୍ ଥଣ୍ଡା ଥି ଦେଖି ପାରୁଥିବ, ମାନେ ପିଲାମାନେ କେନ୍ତା ମାନେ ଜୁଏ ଜାଲିକିରା ଇଟା ମାନେ ଥଣ୍ଡା ଯେନ୍ ରଖିଆ ହାତ୍ ମାନେ ସେକୁଛନ୍, ଇଟା ଦେଖି ପାରୁଥିବ। ଇଟା ଦେଖ, କେନ୍ତା ଶାଲ୍ ଫାଲ୍ ଉଡ଼ିକିରା ମାନେ କେନ୍ତା ଆଗି ଜାଲିଛନ୍, ଆଉ ମାନେ ତାପୁଛନ୍, ମାନେ ଯେନ୍ ଥଣ୍ଡା ଯେ କହନି। ଇଟା ଦେଖୁଛ କି ନି? କେନ୍ତା କେଡ଼େ ସୁନ୍ଦର ଭାବେ ଜୁଇ ତାପୁଛନ୍।